ଆଜ୍ଞା ମାନେ ଜୁହାର, ମୁଇଁ ଆପଣମାନଙ୍କର କୁଶଲ ଝି ପୂରବୀ ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଶା ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆମର୍ ଇନ ଗୁଟେ ପୁରୁଣା ପରମ୍ପରାଟେ ଅଛେ, ଷଷ୍ଠୀ ଉଷା ବୋଲି। ନୂଆଖାଇର ଆର ଦିନ ସେଟା କରସନ୍, ନୂଆଖାଇ ବାସି ଦିନ। ଓ ମା ମାନେ ସଭେ ଉପାସ୍ ରହିକରି, ଉପାସ୍ ବେଲେ ବିନା ପିଆଜ୍ ଲେସୁନ୍‌ର ଭାତ୍, ଅଲୁଆ ଭାତ୍ ଖାଏସନ୍ ଆଉ ଆଇଁଷ୍ ବିଷ ନି ଖାନ୍ ସେଦିନ। ଆଉ ହେନ୍ତା ତାମାନେ ରହିକରି ଛୁଆର ମଙ୍ଗଲ୍ ଲାଗି କରସନ୍ ଇ ଉଷା, ପୂଜା ପାଠ୍ କରି କରି ବନ୍ଦାସନ୍ ଛୁଆମାନଙ୍କୁ। ଆଉ ଆମର୍ ଇ ସାଇଡ୍ କରସନ୍, ମା ଘର୍ ସାଇଡ୍ ନି କରନ୍, ବାକି ନୂଆପଡ଼ା ସାଇଡ୍ କରସନ୍। ଆଉ ଗୁଟେ ପୂଜା ବିଧିଟେ ମୁଇଁ ଦେଖେଇ ଦେସି, ନୂଆ ଜିନିଷ୍ଟେ ବୋଇଲି। ଆଉ ସୁଟିଂ ସବୁ କରିଛେଁ, କେନ୍ତା କେନ୍ତା ପୂଜା କଲୁଁ, ବହି ପଢ଼ଲେ, ସବୁ ମୁଇଁ ଟିକେ ଆପଣମାନଙ୍କୁ ଦେଖାମି। ଆଉ କେନ୍ତା କରି ବନ୍ଦା ବୁନ୍ଦି କଲୁଁ ଯେ। ଖାଲି ପୁଅ ଝି ବୋଲି ନି, ସେ ନାତି ନାତେନ୍ ମାନଙ୍କୁ ବି ବନ୍ଦାସନ୍। ଆଉ ଚାଲୁନ୍ ଦେଖମା ସେ ପୂଜା ବିଧି। ଅନ୍ଧାର ଦିଶୁଛେ।